ଜୟ ମହାକାଲ, ସବକେ ମୋର ଗୁଡ୍ ମର୍ଣ୍ଣିଂ ଆର୍ ଗୁଟେ ମିନି ବ୍ଲଗ୍‌ରେ ଆପଣଙ୍କୁ ସ୍ୱାଗତ। ଦେଖି ପାରୁଥିବେ, ମୁଇଁ ଫିର୍ ଆଡ଼େ ବାହାରିଲି। ଫିର୍ ଆସଲା ପରେ ମୋକେ ମାଂସ ଟିକେ ମନ ଲାଗଲା, ମାଂସ ଦୁକାନକେ ପଲେଇ ଗଲି। ମାଂସରେ କଟାକୁଟି କରୁଥିଲେ, ପାଗଳ ହେଇଯିବେ, ଯେତେ ମାଂସ ଯେ ନେଇ କହନା। ତାପରେ ମୋକେ ଦେଲାକେ ମୁଇଁ ଧରିକି ସିଧା ଘର ପଲେଇ ଆସଲି। ତାପରେ ସନ୍ଧ୍ୟାକେ ମୁଇଁ ଫେନ୍ସି ମ୍ୟାଚ୍ ଗୋଟେ ଚାଲିଥିଲା ଫୁଟବଲଟା, ସେ ଲୋକେସନ୍‌କେ ମୋକେ ଯିବାର ଥିଲା। ମ୍ୟାଚ୍ ଟିକେ, ମୋକେ ତ ଟିକେ ଫୁଟବଲ ଭଲ୍ ଲାଗ୍ସି, ଦେଖିବାକେ ଗଲି ମୁଇଁ। ତାପରେ ସେ ଲୋକେସନ୍ ହେଲା ଏଇଟା, ଦେଖି ପାରୁଥିବ, ଏଇ ଲୋକେସନ୍‌ରେ ହଉଥିଲା ଫେନ୍ସି ମ୍ୟାଚ୍‌ଟା। ଆମେ ଭିତରକେ ଏଣ୍ଟ୍ରି କନୁ, ଏଣ୍ଟ୍ରି କଲା ପରେ ତାର ଭ୍ୟୁଟା ଏନ୍ତା ଅଛେ। ତାପରେ ଆମେ ସିଧା ପହଞ୍ଚି ଗନୁ ଫିଲ୍ଡ ପାଖକେ। ଫିଲ୍ଡ ପାଖେ ଆମର ଦାଦା ମାନେ ବସିଥିଲେ, ବଡ଼ ବଡ଼ ଦା ମାନେ। ଫିର୍ ଆମର ଭାଇ ସେଣ୍ଡୋ ପିନ୍ଧି ଦେଇଛନ୍, ଦେଖି ପାରୁଥିବ, ଆମର ଦା ମାନେ ଆସିଲେ। ଟିକେ ଗଲା ପରେ ଫିଲ୍ଡ ଆଡ଼େ ଟିକେ ଦେଖସି, କ୍ୟାମେରା ଟିକେ ବୁଲେଇ ଦେଖସି, ଦୁଇ ଚାରିଟା ପିଲା ଥିଲେ, ବେଶୀ ପିଲା ନେଇ ଥାଇ। ତାପରେ ଆର୍ ଟିକେ ସମୟ ଗଲା ପରେ ଦାଦା ନାରା ଦେଇଦେଲେ "ଭାରତ ମାତା କି ଜୟ" ବୋଲିକରି। ତାପରେ ଗେମ୍‌ଟା ଷ୍ଟାର୍ଟ କରିଦେଲେ ଆର୍। ତା ଆର୍ ଗୁଟେ ବ୍ଲଗ୍‌ରେ ଭେଟ ହେମା ଆର୍।